ଲୋକଙ୍କୁ କଥା ଦେଇକରି କଥା ରଖଲେ। ଖରା ମାସ ମୂଲ ହେଲେ କି ଦେଖା ଦେଇସି ପାନିର ଅଭାବ। ଲୋକଙ୍କର ସୁବିଧା ଲାଗି ଗାଁ ପାଖେ ଯାଇଥିବାର ଉଦନ୍ତୀ ନଦୀନେ 12ଟା ଚହଲା ଖୋଲିକରି ଲୋକଙ୍କର ଦୁଃଖ ଦୂର କରିଛନ୍ ନୂଆପଡ଼ା ଜିଲ୍ଲା ସିନାପାଲି ପଞ୍ଚାୟତର ସରପଞ୍ଚ ସୁନୀତା ମେହେର। ଚହଲା ଖୁଲ୍ଲା ଉତାରୁ ଲୁକେ ଇହାଦେ ଆରାମନେ ଗାଧୁଆ ପାଧୁଆ ସବୁ କିଛି କରିପାରୁଛନ୍। ଗାଧା ପାଧା ଲାଗି ସବୁ ସୁବିଧା ଅଛେ, ଗୋରୁ ଗାଈ ସବୁ ପାଏନ୍ ଖାଉଛୁଁ ଆମେ ବି। ଆମକେ ଏତ୍କି ନାଇଁ ବେ, ପାଣି ଫାଣି ଖାଇବା ଲାଗି ଟିକେ ଆମକେ ଖୁବ୍ ଅସୁବିଧା ଲାଗୁଛେ। ହଁ, ଗାଧା ପାଧା ଲାଗି ସୁବିଧା ଅଛେ ନା, ଝାଡ଼ା ପିସାବ ଯିବା ଲାଗି ସବୁ ସୁବିଧା ଅଛେ ଆଜ୍ଞା। ଆର୍ ଇ ପାଣି ଖାଇବା ଲାଗି ୱାଟର ସପ୍ଲାଇ ଟିକେ ଆମକେ ନାଇଁ ହେଇପାରବାର୍, ସବୁ ଅସୁବିଧା ପଡ଼ିଛେ। ନଲଚୁଆଁ ବୋରିଂ ମାନେ ବି ପାଏନ୍ ନାଇଁ ବାହାରବାର୍ ନା। ସିନାପାଲିରେ ଯେନ୍ ଜଲ ସଙ୍କଟ ଦେଖାଯାଇଛେ, ସେଥିର୍ ଲାଗି ଆମେ ଉଦନ୍ତୀ ନଦୀରେ ଫାର୍ଷ୍ଟ ତ ପାଣିକେ ଷ୍ଟକ୍ ରଖ୍ଲୁ। ଯେତେବେଲେ ପାଣି ଟିକେ ଟିକେ ବହୁଥିସି, ଶୁଖି ଆସୁଥିସି, ସେତ୍କି ଡିସେମ୍ବର ମାସ୍ନେ ଆମେ ପାଣିକେ ଅଟ୍କେ କରି ରଖିଥିଲୁ, ଆଉ ସେ ପାଣିକେ ଲୋକ୍ ବ୍ୟବହାର କରୁଥିଲେ। ତାପରେ ଫେର୍ ଥରେ ଏବେ ପାଣି ପୁରା ଶୁଖିଗଲା, ଶୁଖିଗଲାକେ ଫେର୍ ଚହଲା କୋଡ଼ା, ଏଟା 12ଟା ଚହଲା କୋଡ଼ା ହେଇଛେ, ଯେତ୍କିଟା ଘାଟ୍ ଅଛେ ସିନାପାଲିରେ, କାପସିରୁ ସିନାପାଲି ଯୁଗେନପଦା ତକ୍ ଯେତ୍କି ଅଛେ, ସେ ଜାଗାରେ ସବୁ ସୁବିଧା କରାହେଇଛେ।